ହ୍ୟାଲୋ, ସମକୁ ମୋର୍ ଜୁହାର। ଆଜି ଆମେ ବନାମା ଟେଷ୍ଟି ଟେଷ୍ଟି ୟମି ବାଲା ଫ୍ରାଏଡ୍ ରାଇସ୍ ୱିଥ୍ ଏଗ୍। ମୋର୍ ତ ଏଗ୍ ଫ୍ରାଏଡ୍ ରାଇସ୍ ଫେଭରେଟ୍ ଏ, ବଟ୍ ଆଜି ଆମେ ଫ୍ରାଏଡ୍ ରାଇସ୍ ୱିଥ୍ ଏଗ୍ ବନାମା, ଯେନ୍ଟା କି ଟିକେ ଅଲଗା ଷ୍ଟାଇଲ୍ରେ ହେବା। ନର୍ମାଲି ଆମେ ଏଗ୍ ଫ୍ରାଏଡ୍ ରାଇସ୍ରେ ଅଣ୍ଡାର ମାନେ ଭୁଜିଆ ବନେଇକରି ତାର ରାଇସ୍ ସାଙ୍ଗେ ମିକ୍ସ କରି କରି ବନେଇ ଦେସୁଁ, ବଟ୍ ହେନ୍ତା ନାଇଁ ବନୁ ଆଜି। ଆଜି ଅଲଗା ଷ୍ଟାଇଲ୍ରେ ବନାମା। ସେଥିଲାଗି ମୁଇଁ ଇନୁ ଗୁଟେ କଢ଼େଇଥି ତେଲ୍ ନେଇଛେଁ। ତେଲ୍ ଗରମ ହେଇ ସାରିଲା ପରେ ଗୁଟେ ମିଡ଼ିୟମ୍ ସାଇଜ୍ର ପିଆଜ, ଗାଜର ଆଉ ସିମଲା ମିର୍ଚାକେ ଛୋଟ୍ ଛୋଟ୍ କରି କାଟି ଦେଇଛେଁ। କାଟି କରି ସବୁକେ ଡାଇରେକ୍ଟ ତେଲ୍ ଥି ଦେଇ ଦେଇଛେଁ ଆଉ ତେଲ୍ ସାଙ୍ଗେ ମିକ୍ସ କରି ଦେଇଛେଁ। ମିକ୍ସ ହେଇ ସାରିଲା ପରେ ଇନୁ ଟେଷ୍ଟ ହିସାବେ ମତେ ଯେତେ ନୁନ୍ ୟୁଜ୍ କରବାର୍ କଥା, ସବୁ ନୁନ୍କେ ଦେଇ ଦେଇଛେଁ। ନୁନ୍ ଦେଇକରି ମିକ୍ସ କରି କରି ଏଟାକେ ସିଝବାର୍ ଲାଗି ଲୋ ଫ୍ଲେମ୍ରେ 2ରୁ 3 ମିନିଟ୍ ଛାଡ଼ି ଦେଇଛେଁ। ଆଉ ସବୁନୁ ଇମ୍ପୋର୍ଟାଣ୍ଟ, ଏଟାକେ ଆମକୁ ଖାପବାର୍ ନାଇଁନ, ବିକଜ୍ ଯଦି ଖାପି ଦେମା ବେଲେ ତାର୍ କଲର୍ଟା ଟିକେ ଚେଞ୍ଜ ହେଇଯାସି। ତ ଏଇଟା ଆମେ ଖାପୁ ନାଇଁ, ଏଟା ଆମେ ହେନ୍ତା 2ରୁ 3 ମିନିଟ୍ ଛାଡ଼ିଦେମା ଖୁଲା ଲୋ ଫ୍ଲେମ୍ରେ, ଅଟୋମେଟିକ୍ ଏଟା ସିଝିଯିବା। 2ରୁ 3 ମିନିଟ୍ ପରେ ଦେଖୁନ୍, ପୁରା ସିଝିକରି ରେଡ଼ି ହେଇଗଲାନ। ଏଛିନି ଏଥି ମୁଇଁ ଆଗରୁ ରାନ୍ଧିଥିଲି ଭାତ୍, ମାନେ ମୁଇଁ ଆଗରୁ ଭାତ୍କେ ରାନ୍ଧି କରି ଥଣ୍ଡା କରବାର୍ ଲାଗି ରଖିଦେଇଥିଲି, ସେଟାକେ ଏଥି ଦେଇଦେମା ସବୁ। ଭାତ୍ ସବୁ ଦେଲା ପରେ ତାର୍ ଉପରେ 1 ଚାମଚ ମିର୍ଚା ଗୁଣ୍ଡ, ମୁଇଁ ଇନୁ କାଶ୍ମୀରୀ ମିର୍ଚା ଗୁଣ୍ଡ ନେଇଛେଁ, ଜଷ୍ଟ କଲର୍ ଲାଗି। ତାର୍ ସାଙ୍ଗେ ଟିକେ ଗୁଣ୍ଡମର୍ଚି ପାଉଡର, 1 ଚାମଚ ବିରିୟାନୀ ମସଲା ଆଉ 1 ଚାମଚ ଫ୍ରାଏଡ୍ ରାଇସ୍ ମସଲା ଆଉ ତାର୍ ସାଙ୍ଗେ ହାଫ୍ ଚାମଚ ସୋୟା ସସ୍ ନେଇଛେଁ। ସବୁକେ ଦେଇ ସାରିଲା ପରେ ଏଟାକେ ଭଲସେ ମିକ୍ସ କରିଦେମା। ସବୁ ଭଲସେ ମିକ୍ସ ହେଇକରି ଆମର ଫ୍ରାଏଡ୍ ରାଇସ୍ ରେଡ଼ି ହେଇଗଲାନ। ଏଛେନି ଗ୍ୟାସ୍ର ଫ୍ଲେମ୍କେ ବନ୍ଦ କରି କରି ତାର୍ ଉପରେ ଧନିଆ ପତ୍ର କାଟି କରି ଦେଇଦେମା ଆଉ 2 ମିନିଟ୍ ଏଟାକେ ଖାପି କରି ରଖିଦେମା। ଖାପି କରି 2 ମିନିଟ୍ ରଖିଦେଲେ ଧନିଆ ପତ୍ରର ଫ୍ଲେଭର୍ ଆଉ ତାର୍ ଟେଷ୍ଟଟା ଫ୍ରାଏଡ୍ ରାଇସ୍ ସାଙ୍ଗେ ମିକ୍ସ ହେଇଯିବା। 2 ମିନିଟ୍ ପରେ ଗରମ ଗରମ ପୁରା ଫ୍ରାଏଡ୍ ରାଇସ୍ ରେଡ଼ି ହେଇଗଲାନ। ଏଟାକେ ଆମେ ପ୍ଲେଟ୍ରେ ବାହାର କରିଦେମା। ସମକୁ ଲାଗୁଥିବା ଆମେ ତ ଫ୍ରାଏଡ୍ ରାଇସ୍ ୱିଥ୍ ଏଗ୍ ବନଉଥିଲା, ଅଣ୍ଡା ବି ଥିଲା, ବଟ୍ ଏଥି ତ ଅଣ୍ଡା ନାଇଁନ, ଖାଲି ରାଇସ୍ ଅଛେ। ତ ସେ ଟେନସନ୍ ନେବାର କିଛି ଦରକାର ନାଇଁନ, ଆମେ ଅଣ୍ଡାକେ ନୂଆ ଷ୍ଟାଇଲ୍ରେ ଏଥି ଦେମା। ସେଥିର୍ ଲାଗି ଆମେ ଗୁଟେ କଢ଼େଇଥି ତେଲ୍ ଦେମା। ତେଲ୍ ଗରମ ହେଇ ସାରିଲା ପରେ ଗୁଟେ ଅଣ୍ଡାକେ ଡାଇରେକ୍ଟ ଏଥି ଫଟେଇ ଦେମା। ନର୍ମାଲି ପୋଚ୍ ଯେନ୍ତା ବନାସୁଁ, ଅଣ୍ଡା ପୋଚ୍, ଆମକୁ ସେନ୍ତା ହିଁ ବନାବାର ଅଛେ ଇନୁ। ଅଣ୍ଡାକେ ଫଟେଇକି ଦେଇ ସାରିଲେ ତାର୍ ଉପରେ ଟିକେ ନୁନ୍ ଦେଇଦେମା ଟେଷ୍ଟ ହିସାବେ। ନୁନ୍ ସାଙ୍ଗେ ଆମେ ଦେମା ଗୁଣ୍ଡମର୍ଚି ପାଉଡର ଆଉ ରେଡ୍ ଚିଲି ପାଉଡର, ମିର୍ଚା ଗୁଣ୍ଡ। ଯାହାକେ ପୋଚ୍ ଭଲ୍ ଲାଗ୍ସି, ସେମାନେ ଏଟାକେ ଏନ୍ତା ବି ଖାଇପାରବେ, ବଟ୍ ମତେ ପୋଚ୍ ଭଲ୍ ନାଇଁ ଲାଗେ, ସେଥିର୍ଲାଗି ମୁଇଁ ଏଟାକେ ଉପର୍ ସାଇଡ୍ ଦେବି ସେକିଦେମି। ଆମର୍ ଅଣ୍ଡା ରେଡ଼ି ହେଇଗଲାନ, ଏଟାକେ ଆମେ ଡାଇରେକ୍ଟ ଫ୍ରାଏଡ୍ ରାଇସ୍‌ର ଉପରେ ଦେଇଦେମା, ଯେନ୍ଟାକି ଦେଖବାର୍‌କେ ବି ଭଲ୍ ଲାଗ୍‌ବା। ଆଉ ଆମେ ଏଟାକେ ଅଣ୍ଡାକେ ତାର୍ ମାନେ ପୋଚ୍‌କେ ଅଲଗା ହିସାବେ ଖାଇ ପାର୍ମା। ତାର୍ ସାଙ୍ଗେ ମୁଇଁ ଇନୁ ନେଇଛେଁ ଗୁଟେ ସିଝାଲା ଅଣ୍ଡା, ଏଟାକେ ମୁଇଁ ଆଗରୁ ସିଝେଇ କରି ରଖିଥିଲି। ତାକେ ଦୁଇ ଫାଲ୍ କରି କରି କାଟି ଦେଇଛେଁ। ତାର୍ ଉପରେ ମୁଇଁ ଦେଇଛେଁ ଟିକେ ରେଡ୍ ଚିଲି ପାଉଡର୍ ଆଉ ଗୁଳମରିଚି ପାଉଡର୍। ଆମର ଟେଷ୍ଟି ଟେଷ୍ଟି ୟମି ୟମି ବାଲା fried rice with egg ready ହେଇଗଲାନ। ଏଟାକେ ଶୀତ୍ ମାସେ ୟା ଫିର୍ ଏଛେନି ତ ଅଲରେଡ଼ି ବର୍ଷା ଦିନ ଚାଲୁଛେ, ଏନ୍ତା ଦିନେ ଖାଏବେ ବହୁତ ଭଲ୍ ଲାଗ୍‌ସି, ବହୁତ ପ୍ରୋଟିନ୍ ଥିସି ଆଉ ବଡି ଲାଗି ବହୁତ ଭଲ୍ ଏ। ଏନ୍ତା ଭିଡ଼ିଓ ଦେଖବାର୍ ଲାଗି ଚ୍ୟାନେଲ୍‌କେ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରବାର୍ ନାଇଁ ଭୁଲବେ।